ତ ହେ ହେଲୋ, ନମସ୍କାର, ମୁଇଁ ହଉଛେ ଆପଣମାନଙ୍କର ନିରଞ୍ଜନ ବାଣ୍ଡି। ତ ଆଜି ପ୍ରୋଗ୍ରାମ କରୁଥିଲୁ ଆମେ କେନ୍ ଗାଁ? ପତ୍ରାପାଲି। ପତ୍ରାପାଲିରେ ପ୍ରୋଗ୍ରାମ କରୁଥିଲୁ। ତ ଆଜି ପ୍ରୋଗ୍ରାମ ସରି ସାରିଲୁ, କାଲି ବ୍ଲଗ ଭିଡ଼ିଓ ବନେଇ ନି ପାରଥିଲି, ଅପଲୋଡ କରି ନି ପାରନି। ତ ଆଜି ସକାଲେ ଭିଡ଼ିଓ ବନେଇ ଦେଛେ। ଆମ ନୂଆ ଦିଦି ଗୁଟେ ଆଣିଛୁ, କାଣା କାଣା କହିବେ ଆଣିକି ଦେଖୁନ୍। ନାଇଁ କହ। ଆଉ ଚନ୍ଦ୍ରସେନ ଦାଦା କାଣା କାଣା କହିବେ ଦେଖ। ହାଁ? କହ। ହଉ ଆଜ୍ଞା ମାନେ, ନମସ୍କାର। ଭଲ୍ ଥିବେ ବୋଲି ମୁଇଁ ଆଶା। ଆଜି ଆମେ ଏଇଟା ପତ୍ରାପାଲି ପ୍ରୋଗ୍ରାମ ସରାନୁ, ଇହାଦେ ହରିଶଙ୍କର ଯିମୁ ବର୍ତ୍ତମାନ ବୁଲି। ତ ହେନ ଭିଡ଼ିଓ ମାନେ ଦେଖାନି। ହଏ, ଆମ ଢୁଲିଆ ଆଜ୍ଞା ଦେଖୁନ୍, କାଣା କାଣା କହିବେ? ମୁଇଁ ଆର୍ କାଣା କହେମି, ଦଣ ବଜେଇ ବଜେଇ ଏନ୍ତା କରୁଛେଁ। ଇହାଦେ ହରିଶଙ୍କର ଯିବାର ଅଛେ, ପତ୍ରାପାଲି ଥି ଗଲୁ। ବର୍ତ୍ତମାନ ଇହାଦେ ଯିମୁ ଆମେ ହରିଶଙ୍କର ବୁଲି ଯିବାର ଅଛେ। ଏନ୍ଜୟ କରି ଯିମୁ। ହଁ। ଆମ ଦୟା ରାଧା କାଣା କାଣା କହିବେ ଦେଖୁନ୍। ହାଏ ଦର୍ଶକ ବନ୍ଧୁ, ନମସ୍କାର। ଭଲ୍ ଅଛନ୍ କେ ଆପଣମାନେ? ସବେ ଭଲ୍ ଥିବେ ବୋଲି ମୋର ଆଶା ଆର୍ ବିଶ୍ୱାସ। ଆଜି ଆମେ ଥିନୁ ପତ୍ରାପାଲି ପ୍ରୋଗ୍ରାମ, ଏବେ ହରିଶଙ୍କର ବୁଲି ଯିମୁ। ଆଜି ଲାଷ୍ଟ ପ୍ରୋଗ୍ରାମ ଥିଲା। ନମସ୍କାର, ରହୁଛୁ।